ତ ଜୟ ମା ମାଣିକେଶ୍ୱରୀ, ମୁଇଁ ରିମଝିମ୍ ଆପଣମାନକେ ୱେଲକମ୍ କରୁଛେଁ ମୋର୍ ନ୍ୟୁ ବ୍ଲଗ୍ ନେ। ତ ଆଜି ହଉଛେ ଆମର୍ ଭବାନୀପାଟଣାର ଛତର ଯାତ୍ରା। କଳାହାଣ୍ଡି ନେ ହଉଛେ, ଭବାନୀପାଟଣା ନେ ହେସି, ଯୁଗସାଇପାଟଣା ନେ ହେସି, ଆଉ ଥାମୁଲରାମପୁର ନେ ହେସି। ଆଉ ଭବାନୀପାଟଣା ନେ ବେଶୀ ଭଲସେ ଟିକେ ହେସି। ତ ବାହାରୁ ବି ବେଶୀ ଲୋକ୍ ଆଇସନ୍। ହଁ, ଆଉ ବହୁତ ଭିଡ଼ ରହିସି। ହଁ। ଆଉ ଯାହାକି ଏଇଟା କୋଭିଡ ପରେ, ମାନେ 2 ବର୍ଷ ପରେ ହଉଛେ, ସେଥିଲାଗି ଏଇଟା ବହୁତ ବି ଭିଡ଼ ହେବେ। ତ କାଣା ହେବା, କାଣା ନାଇଁ, ସେଟା ଆଗକେ ଗଲେ ଦେଖବେ। ତ ଚାଲନ୍ ଯିମା। ଆଉ ଆମର ଇନେ ହଉଛେ, ଛତର ଯାତ୍ରା ନେ ଛେଳି ବି ବଳି ପଡ଼ସି, ଆଉ ହଉଛେ କୁକୁଡ଼ା, ପାରା, ହଁ। ଆଉ ଯେତେବେଳେ ଜେନା ଖାଲକେ ଆଣି ଯାଏସନ୍, ସେତେବେଳେ ପୋଡ଼ ବି ବଳି ପଡ଼ସି ନା? ହଁ, ପୋଡ଼ ବି ବଳି ପଡ଼ସି। ଚଲୋ, ଆପଣକେ ଆଗକେ ଦେଖଉଛେ କାଣା କାଣା ହଉଛେ, କାଣା କାଣା ନାଇଁ। ଆମେ ଯାଉ। ଆପଣ ଦେଖିପାରୁଥିବେ, ଏଇଟା ଆମେ ଯାଉଛୁ, ଏଇଟା ଆମେ ମାର୍କେଟ ନେ ପହଞ୍ଚିଲୁ ଏବେ। ମା ହେନୁ ବାହାରି ସାରିଲା ପରେ ବଳି ପଡ଼ସି, ଆଉ ଏଇଟା ବଳି ମାନେ ପଡ଼ିଛେ। ଗେଟ୍ ଗୋଟେ ବନା ହେଇଛେ। ମେନ୍ ପାଖେ ଡିଜେଲ ନେଇ ଜାନ। ଏନେ ସମସ୍ତେ ଜଗିଛନ୍ ମାକେ ଦେଖବା ଲାଗି, ମା କେତେବେଳେ ଆସବେ ଯେ। କେତେ ଭିଡ଼ ହେଇଛେ ଟିକେ ଦେଖନ୍। ଏଟା ସମସ୍ତେ ଜଗିଛନ୍ ଇନେ। ଦେଖନ୍ ଇନେ କେତେ ଭିଡ଼ ହେଇଛେ ଯେ ଲୋକ୍ ଆଗରୁ ସିଟ୍ ବୁକ୍ କରିଦେଇ ସାରଲେ ନା ଉପରେ ବସିକିନା। ଏବେ ପୂଜାକେ ହଗ୍ କରବା ଲାଗି ଉପରୁ ଡେଗେଇ ଦେବାକେ ଚାହୁଁଛନ୍। ଦେଖିପାରୁଥିବେ ଏନେ କେତେ ଭିଡ଼ ହେଇଛେ। ଦେଖ, ଏଟା ଛେଳି ମାନେ ରଖିଛନ୍ ବଳି ପକେଇବା ଲାଗି, ବଳି ବି ପଡ଼ି ସାରଲାନ ଅଧା। ଆର୍ କେତେ ଭିଡ଼ ହେଇଛନ୍ ଖାଲି ଟିକେ ଦେଖନ୍। ଏବେ ସମସ୍ତେ ହାଲିଆ ହେଇଗଲୁନ, ଆମେ। ଯେତ୍କି ଭିଡ଼ ହେଇଛେ ଯେ ପୁରା କାଣା କହୁଛୁ ତା? କହିଦିଅ ସବୁ ଲୋକର ଏକ୍ସପିରିଏନ୍ସ କେନ୍ତା ଲାଗୁଛେ? ବହୁତ ଭିଡ଼ ଅଛି ନା, ବହୁତ ମଜା ବି ଲାଗୁଛି, ଏନ୍ଜୟ ବି ବେଶୀ କରୁଛୁ। ଦେଖ ଟିକେ, ଦେଖ ଟିକେ, ଦେଖ ଟିକେ। ଖାଲି କେନ୍ଦ୍ରୁଛୁ ନେ, ନାଇଁ ବାହାରି। ଦେଖିପାରୁଥିବେ, ଏନେ ବି କେତେ ଭିଡ଼ ଅଛେ। ଦେଖୁନ୍, ଯେନେ ଦେଖିବେ ଖାଲି ଲୋକ୍ ମା'କେ ଦେଖବାର୍ ଲାଗି ପୁରା ଭର୍ତ୍ତି ହେଇଛନ୍ ଲୋକ୍ ଏନେ। ମତେ ଟିକେ ଦେ, ଆମ ଟିକେ ଦେ। ହଁ, ଆମେ ପୁରା ବୁଲି ବୁଲିକିନା ମଜା ଲାଗୁଛେ। ହଁ, ଆର୍ କାଣା ଟିକେ କହେବାକେ ଚାହୁଁଛ ତମମାନେ ବଏଲେ କହିପାର। କାଣା କହେବା ଲାଗି ଚାହୁଁଛ କହ, ଜଲଦି କହ। ହଁ। ନାଇଁ, ନାଇଁ, ଆକ୍ଚୁଆଲି ବିକି ତ ପାଖରେ ଯାଇଛନ୍, ପାଖରେ ଯାଇଛନ୍। ଟିକେ ଏଇ ବର୍ଷ ପୁରା ସିଓର ଦେଖମି। ହଁ। ଦେଖମି। ହଁ। ଭାଇ ମାନେ। ଆମେ ଆସିଛୁ କୋଲ୍ଡ ଡ୍ରିଙ୍କସ୍ ପିଇ, କାଁ ଯେ କି ଥକି ଗଲୁନୁ, ବେଶୀ ଟାୟାର୍ଡ ହେଇଯାଇଥିଲୁ ନା। ଦେଖ, ପୁରା ଇରିଟେଟ୍ ଲାଗୁଛେ। ମା ତ ଆସବା ଲାଗି ଟାଇମ୍ ଲାଗବା ତାହେଲେ। ଏବେ କେତେ ଟାଇମ୍ ହେଇଛେ? କେତେ ଟାଇମ୍ ହେଇଛେ? 12:45। ଆସୁ ଆସୁ 3 ବାଜି ଯିବା। ହଁ, ଅଙ୍କଲ। ବାବୁ ମାନେ ଭାଇ ମାନେ ତିନି ଜଣ। ତ ଛତର ଯାତ୍ରା ସରଲା, ଆଉ ମା ବି ଘରକେ ଯାଇ ସାରଲେ ନା। ଆର୍ ଏବେ ରାସ୍ତା ପୁରା କେତେ ଖାଲି ହେଇଥିଲା, ହେତ୍କି ବେଲେ କେତେ ଭିଡ଼ ହେଇଥିଲା, ମୁଇଁ ଦେଖେଇ ଦଉଛେଁ। ଦେଖିପାରୁଥିବେ ଏବେ ରାସ୍ତା କେନ୍ତା ଅଛେ ଆର୍ ହେତ୍କି ବେଲେ କେନ୍ତା ଥିଲା। ତ ଇ ବ୍ଲଗ୍‌କେ ଇନେ ଏକା ଏଣ୍ଡ କରୁଛେଁ। I Hope ଆପଣମାନକେ ଇ ବ୍ଲଗ୍ ମୋର୍ ଭଲ୍ ଲାଗିଥିବା। ପ୍ଲିଜ୍ ସ୍କିପ୍ ନାଇଁ କରବେ, ଫୁଲ୍ ଦେଖବେ। ଆଉ ନେକ୍ସଟ ଇୟର ଭବାନୀପାଟଣାକେ କଳାହାଣ୍ଡି, ସରି, ନେକ୍ସଟ ଇୟର ଭବାନୀପାଟଣାକେ ଛତର ଯାତ୍ରା ଦେଖି ଆସବେ। Thank you. କିଛି ପ୍ରୋଗ୍ରାମ ଅଛି।